Hello friend, good morning. କେନ୍ତା ଅଛନ୍ ସମସ୍ତେ? ଭଲରେ ଥିବେ। ଆଉ ମୁଇଁ ତ ବିଲକୁଲ ବି ଠିକ୍ ନାଇଁନ। ଆମେ ଏଇଟା ହସ୍ପିଟାଲ ଆସିଛେଁ ଡକ୍ଟର ପି କେ ନାୟକ ପାଖକେ। ଆଉ ଇ ଭିଡ଼ିଓଟା ମୁଇଁ ଆଜି ଏଡ଼ିଟିଂ କରୁଛେଁ, ହେଲେ ଏଇଟା 2 ଦିନର ଆଗରଟା। ମତେ ଏବେ ତ ଟିକେ ଠିକ୍ ଲାଗୁଥିଲା, ହେଲେ ମୋର୍ BP ପୁରା ଲୋ ହେଇଯାଇଛି। ଆଉ ମୋର୍ ହାର୍ଟ ଟିକେ ଯେନ୍ତାକି ଛାତି ପେନ୍ ହଉଛି ବହୁତ ଜୋରରେ, ତ ଇଞ୍ଜେକ୍ସନ୍ ନେବାର୍ ଲାଗି ଡକ୍ଟର କହୁଛେ। ଆଉ ଏଇଟା ମେଡ଼ିସିନ୍ ଆଉ ଇଞ୍ଜେକ୍ସନ୍ ଦେଇଥିଲେ ଜଲ୍ଦି ଟିକେ ଭଲ୍ ଲାଗ୍ବା ବୋଲି, ହେଲେ ବି ନିକା ମେଡ଼ିସିନ୍ ବି ଆନଲି ଆଉ ଇଞ୍ଜେକ୍ସନ୍ ବି। ଆଉ ତାପରେ ନା ମେଡ଼ିସିନ୍ ଇଞ୍ଜେକ୍ସନ୍ ନେଲା ପରେ ମୁଇଁ ଆଉ ଟିକେ ବେଶୀ ବେଶୀ ସିରିୟସ୍ ହେଲା ପରି ହେଇଯାଉଛେଁ। ତ ତାପରେ ମୁଇଁ ଇଞ୍ଜେକ୍ସନ୍ ନେଇକରି ଘରକେ ପଳେଇ ଆସ୍ମି ବୋଲିଥିଲି, ହେଲେ ନାଇକା ସନ୍ଧ୍ୟା ତକ୍ ତ ଟିକେ ଭଲ୍ ଲାଗଲା ଇଞ୍ଜେକ୍ସନ୍ ନେଲି ଯେ। ତାପରେ ଯେନ୍ ଇଞ୍ଜେକ୍ସନ୍ ଦିଆ ହେଲା ପରେ ଅଚାନକ ମୋର୍ ମୁଣ୍ଡ ବୁଲେଇଲା, ବାନ୍ତି ହେଲା, ଆଉ ମୁଇଁ ବିଲକୁଲ ମୁଣ୍ଡ ଟେକି ପାରବାର୍ ନାଇଁ, କିଛି ନାଇଁ। ତାପରେ ଡକ୍ଟର ପାଖକେ ଫେର୍ ଗଲୁ, ସେଇ ପି କେ ନାୟକ ପାଖକେ। ତ ଫେର୍ ସେ କହିଲେ କି ନାଇଁ, ବାନ୍ତି ବି ବହୁତ ହଉଛେ, ମୁଣ୍ଡ ବି ବୁଲଉଛେ, ଆଉ ଛାତି ବହୁତ ଜୋରେ ପେନ୍ ହଉଛେ, ତ ଆଡ଼ମିଟ୍ ହେବା ଲାଗି କହିଲେ। ତାପରେ ଏଟା ତାଙ୍କର କାଗଜ ପତ୍ର କାଣା କାଣା କରୁଛନ୍, ସାଲାଇନ୍ ଫାଲାଇନ୍ ଦେବାର୍ ଲାଗି। ଆଉ ନା ମତେ ଭଏସ୍ ଓଭର୍ ଦେବାର୍ ଲାଗି ବି ବିଲକୁଲ ଭଲ୍ ନାଇଁ ଲାଗୁ। ତ ମୋର୍ ବ୍ଲଗିଂ କିଛି ବି ନାଇଁ ଯିବାର୍, ତ ଆପଣମାନେ ଭାବୁଥିବେ କାଇଁ ଯେ ନାଇଁ ଦେବାର୍, କାଣା ହେଲା, ଏନ୍ତା ସେନ୍ତା ବୋଲି। ତ ମୁଇଁ ନାଇଁ ଜାଣି ମରମି କି ବଞ୍ଚମି। ତ ହେଇ ବି ପାରେ ଏଟା ମୋର୍ ଲାଷ୍ଟ ଭିଡ଼ିଓ। ମୁଇଁ ନାଇଁ ଜାଣି ଆଗକେ ଭିଡ଼ିଓ ବନାମି କି ନାଇଁ, ମୁଇଁ ଜାଣି ନାଇଁ କି ଭଲ୍ ହେମି କି ନାଇଁ। ମୋର୍ ଏବେ ତ କଣ୍ଡିସନ୍ ବହୁତ ଖରାପ, ମୁଇଁ ବିଲକୁଲ ଉଠି ନାଇଁ ପାରବାର୍, ଠିଆ ହେଇ ନାଇଁ ପାରବାର୍। ଆଉ ଏବେ ବି ମୁଇଁ ଭଏସ୍ ଓଭର୍ ଦେଲା ଟାଇମ୍ରେ ବି ଏବେ ବି ମୋର୍ଠି ସାଲାଇନ୍ ଲାଗିଛି। ଆଉ ଏଟା ହସ୍ପିଟାଲରେ ସାଲାଇନ୍ ଲାଗଲା ପରେ ମୁଇଁ ଜାଣି ନାଇଁ କି ଆଡ଼ମିଟ୍ ହେବି ବୋଲି, ମୋର୍ ମୁଣ୍ଡ ବହୁତଟେ ବୁଲାଲା ନା। ତ ହେନ୍ତା ଆମେ ଯାଇଥିଲୁ, ପାଣି ବୋତଲଟେ ଧରିଥିଲୁ ଖାଲି, ଆଉ କିଛି ନାଇଁ। ତ ସେଠି ହେନ୍ତା ଏକା ବେଡ଼ସିଟ୍ ଫେଡ଼ସିଟ୍ କିଛି ନାଇଁ, ହେନ୍ତା ଏକା ଶୋଇଲି। ତାପରେ ଇଏ ତକିଆଟେ ଦେଇଥିଲେ, ତ ତକିଆ, ମତେ ଶୋଇ ବି ନାଇଁ ପାରବାର୍ ମୁଇଁ, ଏବେ ବହୁତ ତକଲିଫ ହଉଛି। ଆଉ ହେନ୍ତା କିଏ ବି ନାଇଁନ, ଛୋଟିଆ ଛୁଆ ଅଛି ଘରେ। ମୁସ୍କିଲ ହେଇଯାଉଛି। ମୁଇଁ ଇଆଡ଼େ ହସ୍ପିଟାଲରେ ରହୁଛି, ମୁଇଁ ଉଠି ବି ନାଇଁ ପାରବାର୍, ବସି ବି ନାଇଁ ପାରବାର୍। ଆଡ଼େ ଦୁଇ ଝିଅ, ତାପରେ ବାବୁ, ବହୁତ ହଇରାଣ ହେଇଯାଉଛୁ। ମୋର୍ ହଜବେଣ୍ଡ, ଆମର୍ ଶାଶ୍ ଥିଲେ କେତେ ଆଉ ନାଇଁ ଥିଲେ କେତେ। ହେଥିର୍ ଲାଗି ମୁଇଁ ଫାଷ୍ଟ ଡେରୁ ବି କହେସି ମୋର୍ ଶାଶ୍ ଘର କଥା, ମୋର୍ ମାନେ କେନ୍ତା କାଣା ଯେ। ଦେଖୁଛନ୍, ଏନ୍ତା ମୁସିବତ୍ ଟାଇମ୍ରେ ବି ମୋର୍ ଶାଶ୍ ଘରର୍ ଲୋକ୍କେ କିହେ ନାଇଁ ଆଏବାର୍ କି ନାଇଁ। ମୁଇଁ ଯେତେ ଜଲ୍ଦି ମରିଯିମି ନା, ସେତେ ଜଲ୍ଦି ଭଲ୍ ଲୋକର୍ ଲାଗି। ଆଉ କେତେ ଜଣ ଚାହୁଁ ବି ଥିବେ କି କେନ୍ତା କରି ମୁସ୍କାନ ମରିଯାଏତା ବୋଲେ ଭାବୁ ବି ଥିବେ। ଆଉ ତାଙ୍କର୍ ହେଲେ କଥା ଲାଗିଯାଉ, ମୁଇଁ ଜଲ୍ଦି ମରି ବି ଯାଏସି, ମୁଇଁ ଶାନ୍ତି ପାଏମି। ବହୁତଟେ ତକଲିଫ ହଉଛି। ଆଉ ଏଟା ରାତି ଆମେ ଏଠୁ କେତେ 12:30-1 ବଜେ ତ ହସ୍ପିଟାଲରୁ ଏବେ ଯିମୁ ବାହାରି ଘରକେ। ଏଇ ସାଲାଇନ୍ ସରଲା ପରେ ବହୁତଟେ ମୋର୍ ହାତ ବହୁତ ଜୋରେ ପେନ୍ ହଉଛି। ଏଇ ସାଲାଇନ୍ ସରଲା ପରେ ଘରକେ ଯିମି ବାହାରି। ସକାଳେ ଫେର୍ ଅଛି ସାଲାଇନ୍ ଇଞ୍ଜେକ୍ସନ୍ 8ଟା ପରେ। ତ ବାବୁ ବହୁତ ଜୋରେ କାନ୍ଦୁଛି, ତ ଏଠି ନାଇଁ ରହିହେବାର୍, ତ ଯିମି ବାହାରି। ଆଉ ଯାହା ଇଞ୍ଜେକ୍ସନ୍ ସାଲାଇନ୍ ଅଛି ସବୁ ଘରେ ନେମି। ଆଉ ଫେର୍ ଘରକେ ଆସ୍ଲା ପରେ ନା ରାତିରେ ଏତେ ଜୋର୍ ଆନ୍ଲା ଯେ ମୁଇଁ ସାତ୍ଟା ବ୍ଲାଙ୍କେଟ୍ ଘୁଡ଼େଇ ହେଇଥିଲି ମୁଇଁ। ହେଲେ ମତେ 27-28 ବରଷ୍ରେ ମତେ କେବେ ଏତ୍କି ଜର୍ ନାଇଁ ହାଣି, ଯେନ୍ଟାକି ଫାର୍ଷ୍ଟ ଟାଇମ୍ ଏତେ ଜର୍ ହେଲା ମତେ। ତ ସାତ୍ଟା ଆଠଟା ବ୍ଲାଙ୍କେଟ୍ ଘୁଡ଼େଇଲା ପରେ, ମେଡ଼ିସିନ୍ ଖାଇଲା ପରେ ଫେର୍ ରାତି କେତେ 1ଟାରୁ 1:30-2 ବଜେ ତକ୍ ଜର୍ ଟିକେ ଛାଡ଼ଲା, ଝାଡ଼ ବାହାରଲା। ହେଲେ ନାଇକେ ମୁଇଁ ମୁଣ୍ଡ ଟେକି ପାରବାର୍ ନାଇଁ କି ଉଠି ପାରବାର୍ ନାଇଁ, ବହୁତ ତକଲିଫ ହଉଛେ। ଆମର୍ ହଜବେଣ୍ଡ ବି ପୁରା ବାୟା ହେଇଗଲେନ ଟେନସନ୍ରେ, ବିଲକୁଲ କମବାର୍ ନାଇଁ, କିଛି ନାଇଁ। ଛୁଆ ତିନିଟା ଘରେ ଅଛନ୍, ତ ସେ ବି ହଇରାଣ ହେଇଯାଉଛନ୍, ନା ଦୁକାନ ଯାଇ ପାରୁଛନ୍, ନା ମତେ ଦେଖି ପାରୁଛନ୍। ଆମର୍ ବଡ଼ ଝିଅ କେତେ କଷ୍ଟରେ ଭାତ୍ ଟିକେ ରାନ୍ଧୁଛି, ଡାଲି ଟିକେ କରୁଛି, ଆଉ ଅଲଗା ସବଜି ପତର୍ ନିକା ହୋଟେଲରୁ ଧରି ଆସୁଛନ୍। କିଏ ହେଲେ ଘରେ ଖାଉଛନ୍, କିଏ ବି ନାଇଁ ଖାଏବାର୍। ମତେ ପୁରା ୱିକ୍ ଲାଗି ଯାଉଛେ, ମୁଇଁ ଉଠି ବି ନାଇଁ ପାରବାର୍। ମୁଇଁ ନାଇଁ ଜାନି ଫ୍ରେଣ୍ଡ କି ଭଲ୍ ହେମି କି ନାଇଁ। ମତେ ଯେତେ ଦୂର୍ ଆଶା କି ମୁଇଁ ଭଲ୍ ନାଇଁ ହୁଏ ଆରୁ। ଯଦି ମୁଇଁ ଠିକ୍ ଠାକ୍ ହେମି ତ, ଭଲ୍ ହେମି ତ ଆପଣମାନଙ୍କର ଆଗରେ ଫେର୍ ଦେଖା କରମି। କିଛି ବ୍ଲଗିଂ ଆସ୍ବା ମୋର୍। ଆଉ ଯଦି ମୁଇଁ ଭଲ୍ ନାଇଁ ହେଇପାରିଲି ତ ଇଟା ବି ମୋର୍ ଲାଷ୍ଟ ଭିଡ଼ିଓ ହେଇପାରେ। ଆଉ ମତେ ଇଞ୍ଜେକ୍ସନ୍ ଆଉ ସାଲାଇନ୍ ନା ମୋର୍ ଜୀବନ୍ ବହୁତ ଡର୍। ଏବେ ବି ମତେ ସାଲାଇନ୍ ଲାଗିଛି। ଆଉ ମୁଇଁ ଭାବଲି କି ନାଇଁ, ଟିକେ ଭିଡ଼ିଓ ବନେଇ ପକାସି। ଆଉ ଗୁଟେ ଜଣେ ପଚାରୁଥିଲେ କମେଣ୍ଟରେ କି ତମର୍ ଚ୍ୟାନେଲ୍ ଆଉ କିଏ ଚଲାବା? ମୋର୍ ଚ୍ୟାନେଲ୍ ବଡ଼୍ ନାଇଁ ସେ ଭାଇ, ତମେ ଯିଏ ବି ହେଇଥାଅ, ଭାଇ କି ଭଉଣୀ ଯେ, ପହେଲା ମୋର୍ ଜୀବନ୍। ମୁଇଁ ନାଇଁ ଜାନି, ମୁଇଁ ଏବେ ମେଡ଼ିକାଲ୍ ପ୍ରୋବ୍ଲେମରେ ଅଛେଁ। ଆଉ କାସ୍ ଏ ଭିଡ଼ିଓ ମୋର୍ ଲାଷ୍ଟ ବି ହେଇପାରେ, ଫାଷ୍ଟ ବି ହେଇପାରେ, କିଛି ନାଇଁ ତ। କାଳେ ମୁଇଁ ଯଦି ଖରାପ୍ ବି ହେଇଯିମି ନା, ମୋର୍ ଛୁଆମାନେ ବି ଭିଡ଼ିଓ ଦେଖିବେ, ତ ମୁଇଁ ହେଥିର୍ ଲାଗି ଭିଡ଼ିଓଟା ବନେଇ ଦଉଛେଁ। ଆଉ ଯଦି କିଛି ଭୁଲ୍ ଭାଲ୍ କରିଦେଇଛେଁ ବୋଲେ ପ୍ଲିଜ୍ ମାଫ୍ କରିଦେବେ। Bye bye.